ଆରେ ହଁ, ବିଲକୁଲ, ବିଲକୁଲ। ଆକ୍ଚୁଆଲି ଶୁନ, କହି ଦଉଛେ ଗୁଟେ। କହ ଦା। ଆମର ଆକ୍ଚୁଆଲି ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ପହଲା ବଢ଼ାବା ଲୋକ ହଉଛନ୍ ଉମା ଭାଇ ଆଉ ଶାନ୍ତନୁ ଦା। ଶାନ୍ତନୁ ଦା ତ ଆକ୍ଚୁଆଲି କାଣା କି ଦେଖ, ଶାନ୍ତନୁ ଦାର ଗୀତ ଗାଇ କରି ଆମେ ପ୍ରୋଗ୍ରାମ ଷ୍ଟାର୍ଟ କରିଛୁଁ। ହଁ। ସେ ତ ଲିଜେଣ୍ଡ, ଆମର ଇନଡାଇରେକ୍ଟଲି ମୋର ଗୁରୁ ବି ହେ ସେ। ବିଲକୁଲ। ମାନେ ଆମେ ତାକର୍ନୁ ନାଇଁ ଶିଖିଛେ କାଁ ହେଲା, ତାକର୍ ଗୀତ ଗାଇ ଗାଇ ଆଜି ଆମର ଗୁଟେ ପର୍ସନାଲ ନାଁ ବନେଇଛୁଁ। ବିଲକୁଲ, ବିଲକୁଲ। ଆର୍ ଉମା ଭାଇ ବି ମାନେ ମାର୍କେଟକେ ଏତ୍କି ହିଟ୍ ଦେଇଛେ, ବୁଝିଲୁ କି ନାଇଁ? ସେଥିର୍ ଲାଗି ବୋଲିକରି ଆଜି ସମ୍ବଲପୁରୀ ଟିକି କରି ଅଛି। ହଏ ଦା, ଲୋକ୍ ବୁଝନ୍ ନି, ବୁଝିଲ କି ନି? ଧର ଇଟା କାହାକେ ବୁଝେଇ ଯିବୁ କହ, କାହାକେ ବୁଝେଇ ଯିବୁ? ସେ ମୋର୍ ଗୀତରେ ଆସୁଛନ୍, ଉମା କିଙ୍ଗ ଲେଖୁଛନ୍, ଉମାର ଗୀତରେ ଯାଉଛନ୍ ଆର୍ ରୁକୁ କିଙ୍ଗ ଲେଖୁଛନ୍। ଆମର୍ ଫ୍ୟାନ୍ ମାନେ, ମୋର୍ ଯେନ୍ ଭାଇ ମାନେ ବି ଅଛନ୍, ସେମାନକେ ବି ମୋର୍ ରିକ୍ୱେଷ୍ଟ, ଆମେ ଦୁଇ ଜଣ ବହୁତ ମିଶସୁଁ, ଆର୍ ଭାଇ ମାନକେ ବି ରିକ୍ୱେଷ୍ଟ ଯେ ଆମର ଦୁଇ ଜଣ, ଆମେ ଦୁଇ ଭାଇ ବହୁତ ବଢ଼ିଆ ମିଶସୁଁ। ଆର୍ ଆମର ଭିତରେ ଇଟା ମାନେ ଇ କମେଣ୍ଟସ୍ ମାନେ କଲେ ଆମର ଫ୍ୟାନ୍ ମାନେ କାଏଁ ଇଟା ହେବେ? ଶୁନ।